ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ। ହଁ, ଆମେ ବି ଭଲ୍ ଅଛୁଁ ନା, ଆମେ ସେ କେନ୍ତା ଖରାପ ଅଛୁଁ ବୋଲଛେଁ, ଆମେ ବି ଭଲ୍ ଅଛୁଁ। ଆଜ୍ ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଛୋଟିଆ ଭ୍ଲଗ୍ ଭିଡ଼ିଓ ସମସ୍ତଙ୍କୁ ମୁଇଁ ୱେଲକମ୍ କରୁଛେଁ। ତ ଇଟା ସକାଳ ଟାଇମ୍ ହଉଛେ 9:30 ବାଜିଛେ ଆର୍ ମୁଇଁ ଆଇଛେଁ ଛତ୍ ଉପର୍। ଆକ୍ଚୁଆଲି କପଡ଼ା ଶୁଖାବାର୍ ଲାଗି ଆସିଥିଲି, ତ କପଡ଼ା ଶୁଖେଇ ସାରିଲି, ତ ଭାବିଲି ଚାଲ ଭିଡ଼ିଓ ଟିକେ ଷ୍ଟାର୍ଟ କରି ପକାସି। ତ ଦେଖ ଆମର୍ କଦଲୀ ଗଛ୍, ଆକ୍ଚୁଆଲି ଆମରଟା ନାଇଁ ସେ, ମୋର୍ ମଝିଆ ମା ଘରଟା ହେ। ତ ଆକ୍ଚୁଆଲି କିନି ଇନର୍ ଅଏଲା କିନି ମତେ ବହୁତ ଭଲ୍ ଲାଗଲା। ଆମର୍ ଗଛର୍ ଅଏଲା କିନି ପୁରା ମାନେ ଖୁବ୍ କଷା ଲାଗ୍ସି, ଆର୍ ଏଥିଟା କିନି ମାନେ ମୁଇଁ 8-10ଟା ଖାଇ ସାରନି ନା। ବାଲ୍ ଲାଗି, ସ୍କିନ୍ ଲାଗି ବହୁତ ଭଲ୍ କିନି, ହେଥିଲାଗି ଆଁଖ୍ ଲାଗି ବି ଭଲ୍ ପଡ଼େ ହେଥିଲାଗି। କପଡ଼ା ତ ଆମେ ଶୁଖେଇ କରି ଏବେ ଯିମି ଘରକେ, ମାନେ ତଲକେ। ଚିରା ଧାନ୍ ଫୁଲାବାର ଅଛେ, ଚୁଡ଼ା ଧାନ୍ ଫୁଲାବାର ଅଛେ। କୁହୁଡ଼ି ଚାକିଥିଲା, ଏବେ ଜଷ୍ଟ ଟିକେ ଟିକେ ମାନେ 9 ବାଜଲା ପରେ ଯାଇକରି, 9:30 ହେଲା ପରେ ଯାଇକରି କୁହୁଡ଼ି ଟିକେ ଖସୁଛେ। ଆର୍ ସକାଲେ ତ ଆପଣମାନେ ଦେଖିଥିବେ କେନ୍ତା କୁହୁଡ଼ି ହେଇଥିଲା ଯେ ଆପଣମାନଙ୍କୁ ମୁଇଁ ଭିଡ଼ିଓ ଦେଇଥିଲି। ହେଟା ମୁଇଁ 8:30 ବଜେ ଗାଧି ଯାଇଥିଲି, ଆକ୍ଚୁଆଲି 8 ବଜେ ଗାଧି ଯାଇଥିଲି, ତ 8:30 ବଜେ ଟାଇମ୍ ହେଟା, 8, 8:30 ଭିତରେ ଟାଇମ୍ ହେ, ଏତ୍କି ପୁରା କୁହୁଡ଼ି ଚାକିଥିଲା। ଆରୁ କାଣା କହେମି, ଛାଡ଼। ପାଏନ୍ ଘିଚ୍ମା ଏବେ। ଗଞ୍ଜ ତଲେ ଅଛେ ସେ ଡାଲା। ପାଏନ୍ ଘିଚି ଆନି କରି ଲଗେ ରଖମୁ ନା କେଁ ଯେ ଗୋ। ଆର୍ କେତେ ବଢ଼ିଆ ହେଇଛେ ଫୁଲ। ହଁ। ଚାଲ ଫିର୍ ମୁଇଁ ପାଏନ୍ ଘିଚ୍ସି। ଆର୍ ଆପଣମାନେ ବି ଟିକେ ବ୍ରେକ୍ ନେଇଯାନ୍। ଇନେ କିନି ଆମେ ଫୁଲଉଛୁଁ ଚୁଡ଼ା ଧାନ୍, ଆର୍ ଯେନ୍ ଧାନ୍ କିନି ପୁରା 10 ମାନ୍ ଅଛେ, ଆର୍ ଫୁଲେଇ କରି କିନି କଚା ପାଏନ୍ ରେ ଛାଡ଼ି ଦେଇଥିମୁ, କାଲ୍କେ ଇମାନେ ଆସ୍ଲେ କୁଟି ନେବେ ବୋଲି କରି ଭାବୁଛୁଁ ବଲ ତ। ତ ଇନ କିନି ଇଟା ସବୁ ଧାନ୍ କେ ମୁଇଁ କାଢ଼ିଦେନି ଘମେଲା ଗୁଟେ ଥି ଆର୍ ଗଞ୍ଜ ଗୁଟେ ଥି, ଦୁଇଟା ଜାଗାରେ କାଢ଼ି ଦେଇଥିମି। ଆରୁ ଯେତେବେଲେ କିନି ଇନ ଆନିକରି ପାଏନ୍ କେ ରୁକି ରୁକି କରି ମାନେ ଫୁଲବାର୍ ଲାଗି ଛାଡ଼ିଦେମି। ଏନ୍ତା କିନି କଚା ଧାନ୍ ରେ, ମାନେ କଚା ପାଏନ୍ ରେ କିନି ଧାନ୍ କେ ଫୁଲାଲେ ବି ଚିରା ଭଲ୍ ହେସି, ଆରୁ ଏନ୍ତା ଡବକେ କରି ଫୁଲାଲେ ବି ହେସି ବଲ ତ। ତମେ ଯେନ୍ତା ଜାନୁଛ ହେନ୍ତା ବି କରବ, ଏନ୍ତା କଲେ ବି ଭଲ୍ ହେସି। ଆରୁ ସେ ପୁରା ମାନେ କଚା କଚା ଇ କଲେ ବି ହେସି, ନାଇଁ ହେଲେ ବି ହେସି। କଥା କଥାରେ କିନି ମୁଇଁ କଥା ବି କେତେ କେତେବେଲେ ପାସରି ଯାଏସିଁ। ତ ଇନ ପାଏନ୍ ଆନି ଆନି କରି କିନି ମୁଇଁ ରୁକିଦେଲି। ଆର୍ ଆମର୍ ଚୁଆଁରୁ ହିଁ ପାଏନ୍ କାଢ଼ି ଆନି ଆନି କରି ରୁକୁଛେଁ ବଲ ତ। ତ ଇନ ଦେଖ, ଦୁଇ ବାଲ୍ଟିନ୍ ଆନଲି, ରୁକିଦେଲି, ତାର୍ ପରେ ଫେର୍ ଆନିକରି ଫେର୍ ରୁକମି। ତ ଧାନ୍ ଫୁଲୁଥିବା, ଖରାତି ଦେଇଥିଲେ କିନି ଫୁଲିଯିବା, ଆରୁ ବେଲବୁଡ଼ା ତକ୍ ତ ଆରାମସେ ଫୁଲିଯିବା। ତ ତାପରେ ଚିରା କୁଟାମୁ ଆରୁ ଗରମା ଗରମ ଚାହା ସାଙ୍ଗେ ଚିରା ଝପି ଝପି ଖାଏମୁ ନି କେଁ। ତ ଇଟା ହଉଛେ ଆମର୍ ଚୁଆଁ, ଆରୁ ଇଟା ପକ୍କା ଚୁଆଁ ଅଛେ ବଲ ତ, ଭିତର୍ କେନେ ଡୁଙ୍ଗା ପିଲେ ନାହେଲେ ପରିଯିବ। ତ ମୁଇଁ ହେତିର୍ ଲାଗି ଦୁରିଆ ନେ ଠିଆ ହେଇ କରିକିନି ବଡ଼ଟା ବାଲ୍ଟି ଗୁଟେ ଫାନ୍ଦୁଛେଁ। ଛୋଟ୍ଟା ବାଲ୍ଟିରେ କେତେ ଖେଲ୍ ଖେଲୁଥିମି, ମୁଇଁ ଥୋଡ଼ି ଛୋଟ୍ଟା ଲୋକ୍ ଯେ ଖେଲ୍ ଖେଲୁଥିମି, ହେଁ କି ନି କହ? ଫାନ୍ଦଲା ବେଲକେ ତ ବଡ଼ଟା ବାଲ୍ଟିନ୍ ଫାନ୍ଦିଦେନି, ଘିଚଲା ବେଲକେ ଯେନ୍ ହୁଟୁଟୁଟ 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 ହେଇଯାଉଥିନି ଯେ ନାଇଁ କହନା। ଫଟେ ଫଟେ କରି ଖେଲବାକେ ବି ତ ବୋର୍ ଲାଗ୍ସି ନା। ତ ଇନ କିନି ମୁଇଁ ତାପରେ ଗୁଟେ ବାଲ୍ଟିନ୍ ଘିଚିଲି, ତାପରେ ହେ ମା କଲି, ତାପରେ ଫେର୍ ଗୁଟେ ବାଲ୍ଟିନ୍ ଘିଚିଲି ବଲ ତ। ଆର୍ ଚାର୍ ବାଲ୍ଟିନ୍ କି ପାଞ୍ଚ ବାଲ୍ଟିନ୍ ଘିଚିଛେଁ ଲାଷ୍ଟ ଯାଇଛେଁ, ଆର୍ ମତେ କିନି ନାଇଁ ନା, ଆର୍ ମୁଇଁ ନାଇଁ ପାରେ, ନାଇଁ ହେଲେ ନାଇଁ ପଛେ ହୋ, ଆର୍ ମୁଇଁ ସେ ଚିରା ଧାନ୍ ନାଇଁ ପଛେ ଖାଏଁ ରେ ବୁଆ ବଇନି। ଆରୁ କିନି ଇନ ଦୁଇ ବାଲ୍ଟିନ୍ ପାଏନ୍ ନେନି, ହଟା କେ ଥାପି ଥାପି କରି ଆର୍ ନେଇ କରି କିନି ହେନ ରୁକିଦେଲି। ଆର୍ ରୁକି କରି ଫୁଲେଇ ଫୁଲା ଦେଇକରି ମୁଇଁ ସିଧା ଗଦବଦ ଘର୍। ଆର୍ କାଣା ତାଲି, ଘର୍ ନେବ ଟିକେ ବାଇକ୍ ବସ୍ମି ତାଲି, ନାହେଲେ କିନି ଅଣ୍ଟା ଦରଦ ମାଡ଼େ, ମୁଇଁ ଆର୍ ବସ୍ସି କାଏଁ? ଇ ବୟସ ମୁଇଁ ତ ମାନେ 25 ବରଷ ଥି 50 ବରଷ ହେଲା ନା ବାଗି ଲାଗୁଛେ। ମୁଇଁ 50 ବରଷ କେ ଗଲେ ତ ମୁଇଁ ସାୟଦ୍ ମରି ବି ଯାଇଥିମି ନା ରେ, ବଞ୍ଚମି କାଏଁ? ଫୁଲତେ ଫୁଲୁଥା ରେ ମା, କାଲ୍କେ ତକ୍ ବଇନି। ଆର୍ ଇନ ମୁଇଁ ଇଟାକେ ଛାଡ଼ିଦେଲି, ପୁରା ମାନେ ଫୁଲବା ସକାଲ ପତେ। ଦୁହେଁ ପଲେଇ ଯିମା ହରେ ସୁନା ଅଲଗା ଗୁଟେ ସହର। ଯେନ ଖାଲି ତୁଇ ଥିବୁ ଆରୁ ମୁଇଁ ଥିମି, କାହା ନାଇଁ ପଡ଼େ ନଜର। ଫିର୍ ରାନ୍ଧମା। ଆଏଜ୍ କିନି କୁରାଲ ପଞ୍ଚମୀ, ତ ପୂଜା ହେବା ବଲ ତ ଆଏଜ୍ ଯିମୁ ଆମେ ଦେଖି ଭାବୁଛୁଁ। ଦେଖି ବେଲେ କାଣା, ଆରୁ ଦର୍ଶନ କରି ଯିମୁ। ଆରୁ କୁରାଲ ପୂଜା କିନି କୁମ୍ଭାର ମାନେ ହିଁ କରସନ୍। ଦେଖ, ଗଣେଶ ପୂଜା ପୁରା ଦେଶର ଲୋକ୍ କରୁଥିବେ, ଦୁର୍ଗା ପୂଜା କିନି ସବୁ ଦେଶର ଲୋକ୍ କରୁଥିବେ, ସବୁ ପୂଜା ଥାଇପାରେ। ବାକି କିନି କୁରାଲ ପୂଜା କିନି ଖାଲି କୁମ୍ଭାର ମାନେ ହିଁ କରସନ୍। ଆରୁ କୁରାଲ ପୂଜାରେ କିନି କୁମ୍ଭାର ଚକକେ, ଯେନ୍ଟା କି ଭଗବାନର ସୁଦର୍ଶନ ଚକ୍ର ବି କହେସନ୍, ସେଟାକେ ଯଦି କେନ୍ କିନ୍ଦ୍ରାବାର ସକ୍ଷମ ଅଛି କି ଯାହାର ପାଖେ ସେ ଶକ୍ତି ଅଛି କି ଯାହାର ପାଖେ ସେ କଲା ଅଛି, ଆର୍ଟ ଅଛି, ଯେନ୍ କି ସେ ଚକକେ କିନ୍ଦ୍ରି ପାରବା, ସେ ହଉଛେ ଗୁଟେ ଖାଲି କୁମ୍ଭାର। ଆରୁ ସେ କୁମ୍ଭାର ମାନେ ହିଁ ହାଣି ବନାସନ୍, ଆରୁ ସେଟାକେ ସେମାନେ ହିଁ କିନ୍ଦ୍ରି ପାରସନ୍। ତ ଆମେ ହଉଛୁ ସେ କୁମ୍ଭାର ଜାତି। ତ ସେ କୁମ୍ଭାର ଯେନ୍ ନେକା ଇ କୁରାଲ ପଞ୍ଚମୀ ଦିନ ଯେନ୍ କୁରାଲ ପୂଜା ହେସି, ଲକ୍ଷ୍ମୀ ପୂଜା ବି ପୁରା ଦେଶ ଦୁନିଆର ଲୋକ୍ କରୁଥିବେ। ବାକି କୁରାଲ ପୂଜା କିନି ଖାଲି କୁମ୍ଭାର ଲୋକ୍ ମାନେ ହିଁ କରିପାରସନ୍, ବାକି ଲୋକ୍ ମାନେ ନାଇଁ କରନ୍, ଆର୍ ନାଇଁ ବି କରନ୍ ସେମାନେ, ତାକର୍ କାଷ୍ଟର ପୂଜା ନାଇଁ ସେ ସେଟା। ଏଟା ଖାଲି ଆମର୍ କୁମ୍ଭାର ଲୋକର୍ ପୂଜା। ତ ଷ୍ଟାର୍ଟ ସାୟଦ୍ ହେଲା ନା, ମାଇକ୍ ତ ନି ବାଜବାର୍, ତ ଜାନି ନାଇଁ ହେବାର୍। ମୁଇଁ ଯାଏସି ରାନ୍ଧମି। ଇନେ କିନି ଅନ୍ଧାନ୍ ଆସିଥିଲା ନା, ଆର୍ ଦେଖ କେତେ ତୁଲେ ଡବକୁଛେ। ତ ମୁଇଁ କିନି ଚଉଲ୍ ଲଗେଇଦେଲି, ଆର୍ ସିଆଡ଼େ ଚଉଲ୍ ଲଗଉଛେଁ ବେଲକେ କିନି ପାଏନ୍ ଟିକେ ନାଇଁ ଛିଟକିବା କେଁ? ତ ସିଆଡ଼କେ ମିନ ଶୁଇଛେ ଚୁଲ୍ କୁଦରାତି, ତ ମି କରୁଛେ ସିଆଡ଼କେ ଜାନିଛ କିନି, ଚୁଲ୍ କୁଦରା ନାଇଁ ଛାଡ଼ବାର୍ ନା ଆରୁ। ଏନ ଚାଉଲ୍ ଲଗେଇଦେଲି, ଆରୁ ଯାଏସି ଗୁପଚୁପ୍ ଟିକେ ଶୁଖେଇଦେମି, ଆର୍ ଛନକି ଗୁପଚୁପ୍ ବନାମା। ଇନେ କିନି ମୁଇଁ କାଢୁଥିଲି ଗୁପଚୁପ୍, ତ ଗୁପଚୁପ୍ ଛାନମା ବୋ ଆର୍ ଛନକେ ଟିକେ ଶୁଖେଇ ଦେଇଥିସି। ଏକ୍ଚୁଆଲି ଟିକେ ଶୁଖେଇ ଦେଇଥିଲେ କିନି କାଣା ହେସି ଦେଖ, ଟିକେ ଫୁଲବା କିନି, ହେଁ, ଆର୍ ନାଇଁ ହେଲେ କିନି ପାପଡ଼ି ପାପଡ଼ି ବାଗି ହେଇଯାଏସି, ଆର୍ ଖାଇବାରେ ପୁରା ବଜର୍ କରସି। ଦେଖ, ବନାଲାଟା ତ ଭଲ୍ ଲାଗ୍ସି, ଲେକିନ୍ ବନାଲାରୁ କିନି ଛାନବାଟା ସୁଖ୍ ଲାଗ୍ସି, ହେଥିର୍ ଲାଗି ଛାନବାଟା ହିଁ ବେଟର୍ ଏ ବୋଲସି। ତ ଇନ ଇଟା ମୁଇଁ କୁଲାତି ବାହାର କରି ସାରିଛେଁ, ତାର୍ ସାଙ୍ଗେ ମିଠା ଗୁଟେ ବି ବାହାର କରି ପକାନି। କଲେ ଖାଇବାର୍ ଲୋକ୍ କିନି ମାନେ ମୋର୍ ତ ଥୁତନା ବନ୍ଦ ନାଇଁ ହୁଏ। ମତେ ଲାଗ୍ସି କିନି ମୁଇଁ ଯଦି ନାଇଁ ଖାଇମି ବୋଲେ ମୋର୍ ଦାଁତ୍ ବାହାରି ଆସ୍‌ସି ବାଗି ଲାଗ୍ସି। ତ ଇନ କିନି ଗୁପଚୁପ୍ କେ ମୁଇଁ ଶୁଖେଇ ଦେସି, ଆରୁ ଇଛାନ୍ ଶୁଖିଥିବା ବେଲେ ଆର୍ ଛନକେ ଫେର୍ ବନାମୁ, ସାଲିମା ଆର୍ ଝୁନୁ କରି ଆସ୍ଲା ପରେ, କାରଣ ମୋର୍ ଗୁଟେ ଲୋକର୍ ହାତେ ନାଇଁ ହୁଏ ସେ ଜିନିଷଟା, ତ ହେଥିର୍ ଲାଗି ଭିଡ଼ିଓ ବନାବାର୍ ଲାଗି ତ ସୁଖ ବୋ, ଆର୍ କାଣା ଦୁଃଖ ବୋ, ସୁଖ କାଣା କହୁଛେଁ। ଆରୁ ଭିଡ଼ିଓ ବନାଲେ ବୁଆ ଗୋ, 5 ମିନିଟ୍ କବାର୍ ଯଦି 50 ମିନିଟ୍ ନାଇଁ ଲାଗିଛେ, ମୋର୍ ନାଁ ବଦଲେଇ ଦେବ ହେଲା। କେନ୍ କେନ୍ ଭିଡ଼ିଓ କ୍ରିଏଟର୍ ଦେଖୁଛ ଖାଏ କମେଣ୍ଟ କରିଦିଅ, ତ ଇ ଲକେ ସଭେ ଜାନିଯିବେ। ତାପରେ ସିନା ଭାତ୍ ବସା ହେଇଛେ ବେଲକେ କିନି ମୁଇଁ ଆର୍ କାଣା ଜୁଏ ଜୁଏ ଟିକେ ଫୁକା ଫୁକି କଲି। ତାପରେ କିନି ସେ ବିଲେଇକେ ଟିକେ ଧରଲି ଆର୍ ବିଚରି ରେ, ବିଚରା ରେ, ବିଚରି ବିଚରି ବୋଲସି, ବିଚରା ବୋ ହେଟା। ତ ବିଚରାକେ କିନି ଖଣିଆ ହେଇଯାଇଛେ, ତ ତାର୍ ହାତ୍ କିନି ନାଇଁ ଉଠବାର୍। ତ ଇଆଡ଼େ ମଝିଆ ମା ଆର୍ ମୁଇଁ ତ ହେଟାକେ ଘାଏ ଘାଏ ଠଙ୍କେ ଠଙ୍କେ ଦେଖୁଛୁଁ, ଆର୍ ତାକେ ପାଇ ଛନେ ଛନେ କରୁଛୁଁ ବୋଲେ। ତ ମୁଇଁ ଆସ୍ଲା ଦିନେ କିନି ମତେ ରାଗ୍ ଲାଗୁଥିଲା, ତ ଆଏଜ୍ ରାଗ୍ ନି ଲାଗବାର୍। ଏକ୍ଚୁଆଲି ଖଣିଆ ଡଣିଆ ହେଇଥିଲେ ତ ଆମେ ଯାହାକେ ବି ଟିକେ ଭଲ୍ ବୋଲସୁଁ, ଇଟା ତ ଫେର୍ ବି ବିଚରା ଥୁତନା ନେନା। ତ ମି ମି କରସି ରେ ବୁଆ ସେଟା ଗୁଟେ ବି, ଇଛନ୍ ମତେ ଠେସ୍ବା କାଁ ବୋଲଥିସି। ତାପରେ ହାତ୍ ହୁତା ଧୁ ଆର୍ ତାପରେ ଯାଇକରି ଭାତ୍‌କେ ଛି ବେଲା, ତ ତାପରେ ହାତ୍ ଧୁଇଲି ଆର୍ ଇଆଡ଼େ କିନି ମୁଇଁ ବସିକରି ଆଲୁକେ ହିଟାଲି। ଢେର୍ ସାରା ଆଲୁ ସିଝେଇ ଦେଇଛେ, ଇଟା ଗଞ୍ଜେକ୍ କରି। ତ ସବୁ ଆଲୁକେ କିନି ମୁଇଁ ହିଟା ହୁଟି କଲି, ଆରୁ ଅଧା ଆଲୁକେ କିନି ଇଛନ୍ ତରକାରୀ କରମି, ଆର୍ ଅଧା ଆଲୁକେ ରଖିଦେଇଥିମି ଆର୍ ଛନକେ ଗୁପଚୁପ୍ ବନାବାର୍ ଲାଗି। ତ ସେଟାକେ ଫେର୍ ନେଇଛେ, ପୁଛି ଯାଇଛେ ରେ ବୁଆ, ମଝିଆ ମା ବି ସେଟାକେ ବାଏନ୍ ଫଟେ ଆନଲା, ଆର୍ ତାକେ ଫେର୍ ପୁଛୁଛେ ଇଟା ଦେଖୁଛ କିନି। ତ ବସ୍ ଆରୁ। ଗୁପଚୁପ୍ ଛାନମୁ ଗୁପଚୁପ୍। ମୁଇଁ ଆସିଛେଁ ଆଉ ଇ ସବୁ ଜିନିଷ୍ ତ ନେଇ ବନଲେ ହେଇ ନି ପାରେ ନା। କାଲକେ ଫେର୍ ଆଲୁ ଦୁରା ସିଝାମୁ ଆର୍ ଆଲୁ ଚପ୍ ବନାମୁ। ପରଦିନକେ ଫେର୍ ଗୁରୁବାର ମଡ଼ା ପିଠା ବନାମୁ। ହଁ। କାଲି ଗାଜର ହଲୱା ଟିକେ ବାକି ଖାଇଲେ ଯେ ଭାତ ନି ଖାନା। ସେ ଅଂଶିକାର ଦଦା ସବ୍ ଖାଇଦେଲା ସେଠି। ମାମା ବି କେତେ ଲାଗୁଛେ? କିଧର ଯାଇଥିଲେ ରେ? ତୁ କେବେ ନା କେବେ କାହାକୁ ଦବୁ ତ ମନ, ମତେ ଦେଇଦେଲେ ଅସୁବିଧା କଣ? ହବା ଦେଖ କେତା ହେଲା। ବମ୍ ଫାଟୁଛେ, ବମ୍। ବମ୍ ଫାଟୁଛେ। ଭଲ୍ ବମ୍ ଫାଟୁଛେ। କୁହିଛି। କୁହିଲା ରଖିକି ଦେ। ଲଦି ହଉଛୁ। ହଁ, ତାପ ନା, ଖରା ତାପ। ତାପ ନା ରେ, ଖରା ତାପ। ତାପୁଥ ଖଲା। ଆଜି ଫେର୍ ଥରେ ମିକ୍ସ ଭେଜ୍ ତରକାରୀ ବନବା। ଆଜ୍ କିନି ଗାଜର କାଲିରଟା ଦୁଇଟା କିନି ମୁଇଁ ଆର୍ ରେତି ନେ ପାରାନା ବେନି, ଆର୍ ସେ ଯେନ୍ ଗାଜର ହଲବା ବନେଇଥିନି, ସେଥିରେ ଗାଜର ଦୁଇଟା ଥିଲା, ତାପରେ କଦଲୀ ଟିକେ, କୁବି ଟିକେ, ପାତରଘଣ୍ଟା ଚାର୍ ପାଞ୍ଚଟା, ଆର୍ ଇନ କିନି ଯେନ୍ ଯେନ୍ଟା ଜିନିଷ୍ ଥିଲା, ବଚିଥିଲା, ସବୁ ଶାଗ୍ ତୁନ୍ କେ କିନି ରାନ୍ଧିଦେମା। ଏକ୍ଚୁଆଲି କିନି ସବୁ ଜିନିଷ୍ କେ ଘାଣ୍ଟି କରି ଖାଇଲେ କିନି ଭଲ୍ ଲାଗ୍ସି ଜାନିଛ। ଆର୍ ଯଦି ଆମେ ଗୁଟେ ଆଲୁକେ ଅଲଗା ରାନ୍ଧସି, କୁବିକେ ଅଲଗା ଭାଜସି, ଏନ୍ତା କଲେ କିନି ଭଲ୍ ନାଇଁ ଲାଗେ। ଦେଖବ, ଯେବେ ବି କିନି 12 ପ୍ରକାର ଶାଗ୍ ତୁନ୍ ମିଶିଛେ କିନି, ତାର୍ ସ୍ୱାଦ୍ କେନ୍ତା ଆଏସି ନି, ମତେ ତ ଭଲ୍ ଲାଗ୍ସି। ଆର୍ ଖାସ୍ କରି ବାହାର୍ କେ ଯାଇକରି ଯଦି ଖେତ୍ ଖଲାରେ ଖାଇଛ କିନି, ତାର୍ ତ ଡବଲ୍ ଟିବଲ୍ ହି ବଢ଼ି ଯାଏସି। ତାପରେ ଇନ ମୁଇଁ ଭାତ୍ କେ ଗାଲିଥିଲି, ଆର୍ ଭାତ୍ କେ ଗାଲବାର୍ ତ ମତେ କେତେ ମୁସ୍କିଲ୍ ଜାନୁଛ, ତ ହେଥିର୍ ଲାଗି ଗ୍ଲାସ୍ ଗୁଟେ ରଖିଛେଁ, ଗ୍ଲାସ୍ କେ ଦେଇଦେମି, ଟେଙ୍ଗରି ଦେଇଥିମି, ଆର୍ ମନ୍ କେ ମନ୍, ମନ୍ କେ ମନ୍, ମନ୍ କେ ମନ୍ ସବୁ ଥିର୍ ନିଥିରି ଯିବା, ନିଥିରି ସାରଲା ପରେ ଫେରି କରମି। ତ ଇନ କଢ଼େଇ ମୁଇଁ ଗରମ୍ କରି ସାରିଥିନି, ସେନ ଦେଇଦେନି ମୁଇଁ ମିର୍ଚା, ମିର୍ଚା ପରେ କିନି ମସଲା ମୁସଲି ଦେଇକରି, ପାତଲଘଣ୍ଟା ଦେଇକରି, ନୁନ୍ ଦେଇକରି ଇଟାକେ ମସ୍ତ କଷି ଦଉଛେଁ। ଡେଲି ଡେଲି ଗୁଟେ ଜିନିଷ୍ କେ କେତେ ଦେଖୁଥିମି କହ କିନି? ଡେଲି ଡେଲି ତରକାରୀ ତ ଆପଣମାନେ ବି ରାନ୍ଧୁଛନ୍, ହେଥିର୍ ଲାଗି। ମାତର୍ କିଛି ଲୋକ୍ ଥିସନ୍ ଯେ ନାଇଁ ବି ଜାନନ୍, ଯେନ୍ ମାନେ କି ଆମର୍ ଭିଡ଼ିଓ ଦେଖିକରି ବି ଶିଖ୍ସନ୍, ହେନ୍ତା ବି ମୁଇଁ ଜାନିଛେଁ କିଛି ଲୋକ୍ କେ, ଯେନ୍ ମାନେ କି ମତେ ଖାସ୍ କରି କହିଛନ୍। ତ ଇନ ତାପରେ ପାଏନ୍ ଦେଇଦେଲି, ପାଏନ୍ ଦେଇ ସାରଲା ପରେ କିନି ଏଟା ଛାଡ଼ିଦେମି ଅଙ୍ଗରାତି ସିଝବାର୍ ଲାଗି, ମାନେ ମନ୍କେ ମନ୍ ସିଝୁଥିବା ବୋ। ଧନିଆ ପତର୍ ଟିକେ ଗାର୍ନିସିଂ କରିଦେନି, କାଁ କରବ କହ, ଏଟାର୍ ବିନା ତ ସ୍ୱାଦ୍ ନାଇଁ ଲାଗେ। ତ ଫାଇନାଲି ସରିଗଲା ରନ୍ଧା ବଢ଼ା। ମିର୍ଚା ଭାଜବା କେନ୍ତା କରିଛେ ଗୋ ପଚରା। ହଁ। କେବେ ନା କେବେ କାହାକୁ ଦବୁ ତ ମନ, ମତେ ଦେଇଦେଲେ ଅସୁବିଧା କାଣା? ଏ ମିର୍ଚା, ଭଜା ମିର୍ଚା କେନ୍, ଶୁଖା ମିର୍ଚା କେନ ଅଛେ ଦିନା ରେ? କାଣା ଖାଇକରି ବନାମା ଏବେ ଗୁପଚୁପ୍। ମାନେ ବନା ହଁ ଆର୍ ଖ, ଫେର୍ ମୁଟେ କର ଫେର୍ ଖର୍ଚ୍ଚ। ଆଜି କିନି ପୁରା ଖାଣ୍ଟି ଦେଶୀ ପ୍ରକାର ଗୁପଚୁପ୍ ବନାମା। କେଁଥିର୍ ଲାଗି ଜାନିଛ ନି, ଗୁପଚୁପ୍ ତ ଆମେ ଘିନି ଆନିଛୁଁ, ବସ୍ ତେଲରେ ଛାନମୁ, ଲେକିନ୍ ଆମେ ଦେଶୀ ଲୋକ୍ ତ ଆମର୍ ଗୁପଚୁପ୍ ବି ଦେଶୀ ହେଲା ନା ଭାଇ। ତ ଶିଲେ ବାଟମା ଆଜ୍ ଇଟାକେ, ଆର୍ ଶିଲେ ବାଟଲେ କିନି ସବୁ ଜିନିଷ୍ର ସ୍ୱାଦ୍ ବଢ଼ି ଯାଏସି। ତ ଇନ କିନି ମୁଇଁ କାଣା କରିଥିନି, ଧନିଆ ପତର୍, ଲେସୁନ୍, ଅଦା, ନୁନ୍, ମିର୍ଚା ଆରୁ ଚିନି ଦେଇକରି ସେଟାକେ କିନି ମୁଇଁ ବାଟିଦେମି। ଆରୁ ଇନ କିନି ମୁଇଁ ପହେଲା ଜିରା ଧନିଆ ଟିକେ ଭାଜୁଥିଲି। ଜିରା ଧନିଆ ବୋଇଲେ ଜିରା ଆର୍ ଶୁଖା ମିର୍ଚା, ଯେନ୍ଟା କି ଜିରା ପାଉଡର ବନାମା, ତ ହେଥିର୍ ଲାଗି। ତ ଦେଖିପାରୁଥିବେ, ଇନ ମୁଇଁ ଭାଜଲି। ଏକ୍ଚୁଆଲି ଘରେ ଯେନ୍ ଜିରା ପାଉଡର ବନାବ କିନି, ତାର୍ ସ୍ୱାଦ୍ ତମେ ମାର୍କେଟରେ ଯେତେ ଜାଗା ବି ଖୁଜ, ମତେ ତ ନାଇଁ ମିଲବାର୍ ତାଲେ ଆଜ୍ ତକ୍। ଆପଣମାନଙ୍କୁ ଯଦି ମିଲିଛେ ବେଲେ କମେଣ୍ଟରେ ଆସିକରି କହିଦିଅ ଘାଏ। ଯେତେ ବତରେ ମତେ କହେସ ଷ୍ଟାଇଲ୍ ମାରସି ବୋଲିକରି, ହେନ୍ତା ବତରେ। ତ ଇନ ମୁଇଁ ରୁଚି ଦେଲି, ରୁଚି ସାରଲା ପରେ କିନି ଦେଖ, ଜିରାର ପାଉଡର ତ ବେକାର ଯିବା, ତ ହେଥିର୍ ଲାଗି ମୁଇଁ ଭାବଲି ଚାଲ ପହେଲା କିନି ମୁଇଁ ଜିରାକେ ରୁଚି ଦେସି ଆର୍ ଜିରାର ପାଉଡରକେ ମିକ୍ସ ହେଇଯିବା, ବାଟି ଦେମି ବୋଲି। ତ ଇନ ବାଟି ଦେଇଥିନି ସବୁକେ। ବାଟି ସାରଲା ପରେ ଇନ ଆମର୍ ଝୁନୁ ଛାନୁଥିଲା ଗୁପଚୁପ୍। ଆରୁ ଏତେ ସାରା ଗୁପଚୁପ୍ ଛାନମା ଆଏଜ୍, ମାନେ ପୁରା ପାର୍ଟି ହେଇଯିବା ଜାନିଛ। କାଲକେ ବଞ୍ଚୁ କି ନାଇଁ ବି ବଞ୍ଚୁ ସେ ତେତେଲ୍ ଝୋଲ୍ ପିଇ କରି, ଲେକିନ୍ ଆଏଜ୍ ଖାଇ ଦେଇଥେମା ବୋଲିକରି। ତ ଇନ ତାପରେ ପୁରା ମାନେ ଛାନଲୁ ଯେ ଛାନଲୁ ଯେ କୁଲାର ଯେତେ ଅଛେ, ଯେତେ ହେବା ହେତେ ଛାନମା ବୋଲିକରି ଜାନିଛ। ତ ମୋର୍ କାମ୍ ମୁଇଁ ସାରନି, ତ ତାର୍ କାମ୍ ସେ କରୁଛେ, ସେଟା ତାର୍ ଭାଗର କାମ୍, ମୋର୍ ଭାଗର ମୁଇଁ ସାରି ଦେଇଛେ, ମାନେ ଆଲୁ ଚଟକା ଚୁଟକି ଇ ସବୁ ଜିନିଷ୍। ତ ଇନ କିନି ପୁରା ଗଞ୍ଜ ଗୁଟେ ବାହାର କରିଛୁଁ, ଇ ଗଞ୍ଜରେ ଆଜ୍ ଗଞ୍ଜେ ପୁରା, ଇଟା ଯେନ୍ ଗୁପଚୁପ୍ ନାଇକେ କଢ଼େଇରେ କଢ଼େଇ ଆର୍ ଗଞ୍ଜେ ପୁରା ଗଞ୍ଜେ କି ଛାନମା। ହେଥିର୍ ଲାଗି ପୁରା ଗଞ୍ଜ ଗୁଟେ ଫେର୍ ବାହାର କରିଛୁଁ, ଯେନ୍ ଯେତେ ଖାଇବାର୍ ବଚଲାଟା ପୁରା ରଖିଥିମା। ଆଜ୍ ନାହେଲେ କାଲକେ ଖାଏମା, ନାହେଲେ ଟିପର୍ ଦିନକେ କେନ୍ ଦେଖିଛେ କହ। ତ ଇନ ଆଲୁକେ ମୁଇଁ ଇଟା ହିଟେ କରି ତାପରେ ଚଟକି ଦେଇଥିଲି, ଆରୁ ଚଟକି ସାରଲା ପରେ କିନି ଇନ ଚନା ବି ସିଝେଇ ଦେଇଥିଲି। ତ ସେ ଯେନ୍ ଚନାକେ ନେଇକେ ଇନ ଦେଇଥିଲି, ଆର୍ ଚନା ଟିକେ ନାଇଁ ଦେଲେ ବି ସ୍ୱାଦ୍ ନାଇଁ ଲାଗେ ଏକ୍ଚୁଆଲି। ତ ନାକ୍ ଚନା ଦେଇଥିଲି, ତାପରେ ସେନ ଦେନି ନୁନ୍, ନୁନ୍ ପରେ ଜିରା ଧନିଆର ଯେନ୍ ଗୁଣ୍ଡ, ଗୁଣ୍ଡ ପରେ ପାଏନ୍ ନି ବନାବାର୍ ଦେଲି, ପାଏନ୍ ବନାମା, କଲା ନୁନ୍ ଇଆଡ଼େ ଫେର୍ ଦେଲି। ତାପରେ କିନି ଇଟାକେ ମୁଇଁ ପହେଲା ମିକ୍ସ କରିଦେଲି। ଆର୍ ଧନିଆ ପତର୍ ଆର୍ ପିଆଜ୍ ଦେବାଟା ପାସରି ଯାଇଥିଲି, ସେଟା ମେନ୍ ଜିନିଷ୍ ବୋ, ସେଟାର୍ ବିନା ତ ସ୍ୱାଦ୍ ହିଁ ନାଇଁ ଆସେ, ହେ କିନି? ଧନିଆ ପତର୍ ଆର୍ ପିଆଜ୍ ବହୁତ ଜରୁରୀ ଏ। ତ ଇଟା ଖାଇଲେ କାଣା ହେସି କିନି, ଡାଇଜେଷ୍ଟ ହେସି। ତମେ ଯଦି କାଣା କାଣା ଯଦି ଇଟା ଅବଡ଼ ଜବଡ଼ ଖାଇଥିବ କିନି, ଇଟା ଖାଇବ, ଡାଇଜେଷ୍ଟ ହେବା ଗୁପଚୁପ୍ ଖାଇଲେ, ଜାନିଛ। ତ ହେଥିର୍ ଲାଗି କେବେ କେବେ ମାସ୍‌କ ଥରେ ଅଧେ ଖାଇବାର୍ କଥା। ତମର୍ ଖାଇଲା ପିଲାଟା ଜିରବା, ଯେନ୍ତା ପଣ୍ ତଡ଼କା ଶିକାର ଖାଇଲେ ଗୁଡ଼ି ମାରି ଜିରସି, ହେନ୍ତା ଇଟା ଖାଇଲେ ବୋଲେ। ତ ଇନ ପାଏନ୍ ହେଇଗଲା, ଆଲୁ ଚିଟକା ହେଇଗଲା। ତ ମୁଇଁ ପହଲା ଗୁଟେ ଟେଷ୍ଟ କରସି, ପହଲା ଜିନିଷ୍ ମୋର୍ ହେଟା ହି ହେସି, କାରଣ ଗୁପଚୁପ୍ ଦେଖଲେ ଇଛନ୍ ବି ମୋର୍ ମୁହଁରୁ ଲାଲ୍ ପାଚିରି ଆସୁଥିସି, ମୋର୍ କଣ୍ଟ୍ରୋଲ ନା ହୋଇପାରେ। ତ ଗୁଟେ ଗୁପଚୁପ୍ ଇଟା ବେକାର ହେଇଗଲା ରେ, ମୋର୍ ହାତୁ ବିଲି ଗଲା। ତାପରେ ଫେର୍ ଗୁଟେ ବାହାର୍ କନି, ଫେର୍ ଇଟାକେ ଟିକେ ବାହାର୍ କରିକିରି ମସ୍ତ କଣା କରିଦେନି, କଣା କରିକିରି ସେନ ଭରିଦେନି ମସଲା, ମସଲା ପରେ ଗୁପଚୁପ୍, ଆର୍ ଇଟା ଗଲା ମୋର୍ ପେଟ୍ରେ ଆଁ କରିକିରି। ଫାଇନାଲି ଗୁପଚୁପ୍ ବନା ସରିଗଲା। ହେଁ, ଗୁପଚୁପ୍ ଏତେ କହଲ୍ କେନ୍ତାର ଅଛି, ଗରମ ଗରମ ନା। ଏ, ତୁମର ଟୁକେଲ କହିବୁ ନେଇ। यार, ଦେଖୁଛୁ କି ନାଇଁ, କାଁ ବଚି ଆର। କାଁଟା ଖେବୁ? ଚାଉମିନ। ଲାକା ଲାକା। ଏ ଲାକା ଲାକା। ହଇ। ପୁରା ଗୁଟେ ଗଞ୍ଜ, ଗୁଟେ କଢ଼େଇ ଗୁପଚୁପ୍, ତାର୍ ସାଙ୍ଗେ ଫେର୍ ଗୁଟେ ଖୁରି ଆଲୁ, ଗୁଟେ ଗଞ୍ଜ ପାଏନ୍, ବୁଆ ଗୋ, ଆଏଜ୍ ତ ନାଇଁ କହନା ରେ ଆରୁ। ବଢ଼ିଆ ଲାଗୁଛେ। ମୁଇଁ ଏରାକେ ପଛେ ଥିମି ବୋଲଛି ହେବି। ଆ ତୁଇ ବି ଗୁପଚୁପ୍ ଖାଇବୁ ଆ। କରେ। କେନ୍ତା ଲାଗୁଛି ଯେ? ରାଗ ରାଗ ଲାଗୁଛି। ହଁ। କେନ୍ତା ଲାଗୁଛି? ଇନ ଆମେ ସମସ୍ତେ ମିଶିକରି ଖାଇଥିଲୁ ଗୁପଚୁପ୍ ଆର୍ ଭିଡିଓଟାକେ ଇନ ଶେଷ କରିଦେନୁ। ଆମର୍ ଘରେ ଯେବେ ବି ବନାସି କିନି ମୁଇଁ ଏଖଲା ଏଖଲା ଖାଏସି, ଦେବକେ ବହୁତ ମନ୍ ଧରଲା ପରେ ଯାଇକରି ସେ ଗୁଟେ ଦୁଇଟା ଖାଏସନ୍। ବାକି ଇନାକେ ଆସିଲେ କିନି ସାଙ୍ଗେ ବସିକରି ସବୁ ଜିନିଷ୍ ଖାଏସୁଁ ଯେ କିନି ଭଲ୍ ଲାଗ୍ସି। ଆକ୍ଚୁଆଲି ଟୁଣ୍ ଜବରେ ଜବରେ କିନି ସେ ଭିଡିଓ ଦେଖଲା ବାକି ତ ବାପା କିନି ଆଲୁ ଆର୍ ପାଏନ୍ ଦିଆ ହେଇଥିଲା, ମାତ୍ର ମୁଇଁ ଗୁପଚୁପ୍ ହି ପାସରି ଯାଇଥିଲି ଦେବାର୍, ତ ସେଟା କିନି ଗୁପଚୁପ୍ ଦେଲି ଆର୍ ଇନ କିନି ଭିଡିଓଟାକେ ଖାଇ ଖୁଆ କରି ଶେଷ କରିଥିନୁ। ବାଏ।